ହ୍ୟାଲୋ ଗାଇଜ୍, ତ ୱେଲକମ୍ କରୁଛେ ଆମର ନୂଆ ଭ୍ଲଗ୍‌ରେ। ତ ଏଇଟା ମୋର ଫାର୍ଷ୍ଟ ଭ୍ଲଗ୍ ହେବା ଏଇ ଚ୍ୟାନେଲରେ। ତ ଏନୁ ଆସିକରି ଭାଇ ମକେ ନିହାତି ବି 17-18 ଦିନ ହେଇଗଲା, ହେଲେ ଭାଇ 2-3 ଦିନ ହେଇଗଲା ବେଶୀ ବର୍ଷା ହଉଛେ। ତମକେ ଦେଖେଇ ବି ଦଉଛେ, ଦେଖ ପୁରା ଏବେ ଝିପିର ଝିପିର ବର୍ଷା ହଉଛେ, ନାଇଁ କୁହନା। ମେନ୍ ପ୍ରୋବ୍ଲେମ୍ ହେଲା କାଲି ରାତି, ବୋଇଲେ କାଲି ସନ୍ଧ୍ୟା ଆଡ଼କେ ଘେ ଗୁଟେ ହେଲା, ଆମର ଲାଇନ୍ ତାକେ ବୋଇଲେ ଛିଡ଼େଇ ଦେଲା। ତ ଆମର କ୍ୟାମ୍ପକେ ଲାଇଟ୍ ବି ନାଇଁ ଆବାର ଭାଇ। ତ ରାତ ଗୁଲା ପୁରା ମୋବାଇଲ ଚାର୍ଜ ନାଇଁ ଥିଏ, ଆଉ ସେ ବେଲେ ଗାଁ ଆଡ଼େ ନେଇଥିଲି ମୋବାଇଲ ଚାର୍ଜ କରି। ତ ଏଛେନ୍ ଏକା ମୋବାଇଲ ଚାର୍ଜ ଅଛେ, ହେଲେ କାଁ କରବ ଭାଇ, ଜଲଦି ଚାର୍ଜ ସରିଯିବା। ତ ଭାଇ ଦେଖେଇ ଦଉଛେ ତମକେ, ଏବେ ତକ୍ ବର୍ଷା ହଉଛେ। ତ ଅବେ ସାଲା ୱାଇଡ ଗଲେ ନାଇଁ ଦିଶବା, ଏନ ବି ନାଇଁ ଦିଶବା, ଜଣା ନାଇଁ ପଡ଼ବାର, ଲେକିନ୍ ବର୍ଷା ହଉଛେ ଭାଇ। ତ ଭାଇ ଘଣ୍ଟେ କି 2 ଘଣ୍ଟା ହେଇଗଲା, ମୁଇଁ ଖାଲି ଗାଡ଼ି ଭିତରେ ଅଛେ, ତ ମୁଇଁ ତମକେ ଦେଖେଇ ଦଉଛେ। ତ ଦେଖ ଭାଇ, କେତେ ପେନ୍ ମାରିଛେ ଯେ ଦେଖ, ପୁରା ଭର୍ତ୍ତି ହେଇଗଲା ଏଇଟା, ମାନେ ଉଡ଼ା ହେଇଯାଇଛେ ପୁରା। ଆଉ ଏବେ ତ ଭୁରି ଭୁରି କରୁଛେ, ଲେକିନ୍ ଭାଇ କେତେବେଲକେ ଛାଡ଼ବା ଯେ କାଣା ଜାନବ। ଦେଖ ଭାଇ, ପୁରା ଭର୍ତ୍ତି ହେଇଗଲା ଏଇ ଜାଗାରେ, ଆଉ ଫିର୍ ବି ଭୁରି ଭୁରି କରୁଛେ ତା। ଆଉ ଚାଲ ମୁଇଁ ତମକେ ଦେଖଉଛେ ଆମର ସେ ଜୋର ଆଡ଼େ ଯାଇକରି। ତ ଭାଇ ଆମର ରହିବାର କ୍ୟାମ୍ପ ହେଲା ଏଇଟା। ଆଉ ଗୋଟେ ଜିନିଷ ଦେଖଉଛେ, ଏଇଟା ଦେଖୁଛ ତ, ଏଇଟା ୱେର୍ ଛିଡ଼ି ଯାଇଥିଲା, ମୁଇଁ ତିନିଟା ଜାଗାନେ ଜଏଣ୍ଟ କଲି, ସେ ଜାଗାନେ ବି ଅଛେ ହେଦେ। ଏଇ ଦୁଇଟା ଆର୍ ହେଟା ତିନିଟା ଜାଗାନେ ଛିଡ଼ି ଯାଇଥିଲା ବେଲେ ଗେ ହେଲା ଆର୍ ଘିଚି ନେଇ ଯାଇଥିଲା। লগର ଭିଉ ଦେଖି ଦେଖ ଭାଇ, ପୁରା ଗଜବ ଅଛେ। ଆଉ ତାର ସାମନାନେ ଏଟା ଶିବ ମନ୍ଦିର ବି ଅଛେ। ତ ଭାଇ ଲଗାତାର 3 ଦିନ ବର୍ଷା ହେଲା, ତ ଏଇଟା ବେଶୀ ପାଣି ବହି ଯାଉଛେ। ତ ଚାଲ ମୁଇଁ ତଲକେ ଯାଇକିନା ଦେଖଉଛେ। ଆଉ ସକାଲ ପେଲେ ଏନୁ ଏକା ଆମେ ଗାଧସୁଁ ବୋଲନୁ। ଏଟା ରାସ୍ତା କି ରାସ୍ତା ଦେଖୁଛ, କେତେ କାଦୋ ହେଇଛେ ଯେ। ଦେଖି ପାରୁଥିବ ପୁରା ପାଣି ତ ବହୁତ ଜ୍ୟାଦା ହଉଛେ ରେ ଭାଇ। ସବୁଦିନ ଭାଇ ଏ ଜାଗାକେ ଏକା ଗାଧେଇ ଆଏସୁଁ, ଲେକିନ୍ ମୋର୍ ମୋବାଇଲ ଚାର୍ଜ ବି ନାଇଁ ନା, ତ ଚାର୍ଜ କରିକିନା ଏକା ପରେ ଭିଡିଓ ବନାମି ଭାଇ। ତ ଭାଇ ଏଟା ହେଲା ଆମର୍ ରହେବା ଜାଗା। ତ ଦେଖି ପାରୁଥିବ ଖଟ୍ ବି ଦୁଇଟା ଅଛେ, ଭଲ୍ ସୁବିଧା ଅଛେ ଶୋଇବାର୍ ଲାଗି। ହେଲେ ଭାଇ ଲାଇଟ୍‌ଟା ପଲେଇ ଗଲା, ଆଉ ଆମର୍ ସେ ଗ୍ୟାସ୍ ଖତମ୍ ହେଇଗଲା, ତ ସେଥିର୍ ଲାଗି ଚୁଇଲ୍‌ରେ ରାନ୍ଧୁଛୁ। ତ ଭାଇ ଟିକେ ଶୋଇ ଦେଇଥିଲି, ତ ଏବେ ଇଛାନ୍ ବର୍ଷା ବି ଛାଡ଼ଲା ନା, ଆଉ ମୁଇଁ ମୋବାଇଲ ଚାର୍ଜ କରି ନଉଛେଁ ସେ ଗାଁ ବାଟ। ତ କାହା ଘରେ ଗୋଟେ ଦେଇଦେବି ଭାଇ ମୋବାଇଲ, କାଏଁ କି ଆମର୍ କ୍ୟାମ୍ପରେ ତ ଲାଇଟ୍ ପଲେଇ ଗଲା ରେ ଭାଇ। ଏବର ମୌସମ ବି ଠିକ୍ ଅଛେ। ଆଉ ଭାଇ, ରାତ୍ ନେ ବିଶ୍ୱାସ କର, ଆର୍ ଖାଲି ଏମିତି ମୋବାଇଲ ଚାର୍ଜ କରିନେଇଥିଲେ ରାତ୍ ନେ, ଆଉ ଖାଲି ଆର୍ ଦୁଇ ଷ୍ଟେପ୍ ବଢ଼ବାର୍ ଥିଲା ମୁଇଁ ଖାଲି। ତ କିସ୍ମତ ଭଲ୍ ହେ କି ଆଗଲି ଏକା ଫ୍ଲାସ୍ ଲାଇଟ୍ ଜଲେଇ ଦେଲି। କାଏଁ ଯେ କି ଭାଇ ଆଗାଡ଼େ ସାପ୍ ଗୋଟେ ଥିଲା, ନାଙ୍ଗ ସାପ୍ ଭଲିଆ ଲାଗ୍ସି ତ। ତ ଆଉ ଦୁଇ ଷ୍ଟେପ୍ ବଢ଼ିଥିଲେ ଭାଇ ସିଓର ମାରି ଦେଇଥିତେ, ଆଉ ସେ ବି ମକେ ଚାବି ଦେଇଥିତା। ତ ଗାଇଜ୍, ଇଛାନ୍ ମୁଇଁ ମୋବାଇଲ ଚାର୍ଜ କରି ନା ବେଲେ ଆମର୍ କ୍ୟାମ୍ପକେ ଯାଉଛେଁ। ତ ଫିଲହାଲ ତ ଆମେ ଆମର୍ କ୍ୟାମ୍ପ ନେ ଲାଇଟ୍ ବି ଲଗେଇ ସାରଲୁ ନା ବେଲେ କେନ୍ ଜାଗାନ ୱେର୍ ଗୋଟେ କଟିଥିଲା, ତ ସେଟା ଟିକେ ଲଗାଲୁ ଭାଇ। ଲେକିନ୍ ଭାଇ ଲୋ ଜଲୁଛେ, ତ ମୋର୍ ଇ ଚାର୍ଜର କର୍ଡ ଲଗେଇଦେମି ବେଲେ ଭାଇ ଚାର୍ଜ ନାଇଁ ହୁଏ। ଆଉ ଇଆଡ଼େ ଜାଗା ମାନେ ପୁରା ମସ୍ତ, ଏକଦମ ଖତରନାକ ହେ ଭାଇ। ବେଲେ କେନ୍ତା ବେଲେ, ଏ ଜାଗାନେ ପୁରା ସବୁ ହରା ଭରା, ଯେନ୍ ଆଡ଼େ ଦେଖିଲେ ବି ଗଛ ଖୁଟ୍ ନା ରେ ଭାଇ। ଆମର୍ ହେ ପାଖେ ଟିକେ ହେତ୍କି ଏଇନେ ଲାଗେ, ହେଲେ ବି ଏ ଜାଗାନେ ପୁରା ରହେବାର୍ ଲାଗି ଏକଦମ ପୁରା ମସ୍ତ ଲାଗୁଛେ। ଲାଇଟ୍ ତ ଆସିଗଲା, ହେଲେ ଭାଇ ଏକଦମ ଲୋ ଜଲୁଛେ। ଆଉ ଏ କର୍ଡ ଯଦି ଏନ ଲଗେଇଦେମି ବେଲେ ଗୋଟେ ଥର ଭାଗିଯିବା ଭାଇ, କାଣା କର୍ମା? ତ ଫିଲହାଲ ଚାଲ ଯିମା ବ୍ରିଜ୍ ସାଇଡ୍ ବୁଲି। ଆଉ ଆମର୍ ଗ୍ୟାସ୍ ଟାଙ୍କି ବି ଭର୍ତ୍ତି କରି ନେଲି ନା, ବାକି ସେଇଟା କନେକ୍ଟ ନି କରବାର୍ ତା। ଇ ଜାଗାନେ ଦେଖୁଛ ତ କେତେ ପାଏନ୍ ଜମି ଯାଇଛେ ଯେ, ଆଉ ବେଶୀ ଜମିଥିଲା, ହେଲେ ଏଛେନ୍ ତ ବର୍ଷା ଛାଡ଼ଲା ନା। ଆଉ ଏଇଟା ଆମର୍ କ୍ୟାଶ୍ ମସିନ୍। ତ ଭାଇ କାମ୍ ବି କେବେ କେନ୍ତା ଚାଲୁଛେ। ଏବେ ଆର୍ ଥର ଖୋଲିକିନା ଲଗାଲି ସେ ଜିନିଷ୍ ମାନକେ, ୱେର୍ ମାନକେ। ଆଉ ଏଛେନ୍ ଏକା ଜଷ୍ଟ ଲାଇଟ୍ ଆଇଲା ରେ ଭାଇ, ବେଲେ ଲାଇଟ୍ ଆଇଛେ ସେନକେ। ତ ଏଇ ଜାଗାନେ ଗୋଟେ ଜିନିଷ୍ ପ୍ରୋବ୍ଲେମ୍ ହେ, କାଏଁଟା କି ନେଟ୍ ଟିକେ ସ୍ଲୋ ଚାଲସି। 5G ଯଦି କରିଦେବ ବୋଲେ ଭଲ୍ ଚାଲସି, ହେଲେ 4G ରେ ଭାଇ ଟୋଟାଲ ନାଇଁ ଚାଲେ, ସେ ଭିତରେ ଶୋଇକିନା ବି ଦେଖି ନି ହୁଏ। ତ ଭାଇ, ଏଛେନ୍ ଏକା ଆମର୍ ଲାଇଟ୍ ଫୁଲ୍ ଚାର୍ଜ ହେଲା, ବୋଇଲେ ଫୁଲ୍ ଲାଇଟ୍ ଆଏଲା, ତ ମୋବାଇଲ ବି ଚାର୍ଜ ହେଇପାରୁଛେ, ନାଇଁ ତ ମୋବାଇଲ ବି ଚାର୍ଜ ନାଇଁ ପାରଥି। ଆଉ ଇ ଭିଉ ଦେଖ ଭାଇ, ଆଉ ବେଶୀ ଟାଇମରୁ ଏବେ ଏକା ଭଗବାନ ସୂର୍ଯ୍ୟ ଉଦୟ ବୋଇଲେ ଏବେ ଏକା ସୂର୍ଯ୍ୟ ଭଗବାନ ଦିଶୁଛନ୍। ତ ଗାଇଜ, ମୋର୍ ବ୍ଲଗ ଏତ୍କି ଥିଲା। ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। तब तक के लिए टाटा, बाय बाय, ନେକ୍ସଟ ମିଲମା ଆର୍ ଗୁଟେ ବ୍ଲଗରେ।